ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ମା ସମଲେଶ୍ୱରୀଙ୍କର ଦୟାରୁ ଆପଣମାନେ ସମସ୍ତେ ସୁସ୍ଥ ଥିବେ, ମସ୍ତ ଥିବେ, ଖୁସ୍ ଥିବେ। ଆମେ ବି ପୁରା ପରିବାର ମସ୍ତ ଅଛୁଁ। ମୋର୍ନୁ ଯେନ୍ମାନେ ବଡ଼ ଅଛନ୍, ସମସ୍ତଙ୍କୁ ଆମର୍ ଚ୍ୟାନେଲ୍ ତରଫରୁ ନମସ୍କାର। ଛୋଟ୍‌ମାନକୁ ବହୁତ ସାରା ସ୍ନେହ, ଭଲ ପାଇବାର। ଆମର୍ ଚ୍ୟାନେଲ୍ ଆମ ସଂସ୍କୃତି ଆମ ପରିବାର ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ସ୍ୱାଗତ। ଏଇଟା ଦେଖୁନ୍, ଅଛେଁ ମୁଇଁ କିଚେନ୍‌ରେ, ଚାଲିଛେ ରନ୍ଧାବଢ଼ା। ଏଇଟା ବନାମି ସାହି ପନିର। ସାହି ପନିର ଲାଗି ବୋଲିକିରି ନେଇଛେଁ ପନିର। ପନିରକେ ଜଷ୍ଟ ଟିକେ ହାଲକା ଫ୍ରାଏ କରିଦେମା ତେଲରେ। ତ ଏଥିର୍ ଲାଗି ବୋଲି ଦରକାର ଆମକୁ ଗୁରସ୍, ଅଦା, ଲେସୁନ୍, ପିଆଜ, ଟମାଟର, କାଜୁ। ଏଥିର୍ ଗୁଟେ ଫାଇନ୍ ପେଷ୍ଟ ଗୁଟେ ବନେଇଦେମା। ଏଟା ଦେଖୁନ୍, ପନିରକେ ଟିକେ ଫ୍ରାଏ କରିକିରି ବାହାର କରିଦେଲି। ଆଉ ଫେର୍ ତରକାରୀ ଦେବାର୍ ଲାଗି ବୋଲିକିରି ଏଟା କାଜୁ ଟିକେ ଫ୍ରାଏ କରି ଦଉଛେଁ, କାଢ଼ିଦେମି। ସାହି ପନିରରେ କାଜୁ କିସମିସ୍ ଦେଲେ ବହୁତ ଟେଷ୍ଟ ଲାଗ୍ସି, ଭଲ୍ ଲାଗ୍ସି। ଯେହେତୁ ସାହି ପନିରଟା ଟିକେ ମିଠା ଆସ୍ସି। ଏଟା ଦେଖୁନ୍, ମସଲା ରେଡି ହେଇଯାଇଛେ। ଫେର୍‌କା ଏଟା ମୁଇଁ ଦେଇ ଦଉଛେଁ ପେଷ୍ଟ ମସଲାକେ, ହାଲକା ଟିକେ ଭାଜିଦେମା। ଏଥି ତ ହଲ୍ଦି ପାଉଡ଼ର ନାଇଁ ଦଉଁ, ସେଥିର୍ଲାଗି ବୋଲି ଖାଲି ଚିଲି ପାଉଡ଼ର ଟିକେ ଦେମା। ଏଇଟା ଯେନ୍ ମସଲା, ଜାର୍‌ରେ ଲାଗିଥିସି ମସଲା, ଜଷ୍ଟ ପାଣି ଟିକେ ଦେଇକିରି ସେଟା ଦେଇଦେଲି। ସବୁ ମସଲାଟା ଧୁଇ ହେଇକିରି କଢ଼େଇରେ ରହେଲା। ଦେଖୁନ୍, ପୁରା ଭଲ୍ ଭାବେ ଫ୍ରାଏ କରିଦଉଛେଁ ମସଲାଟାକେ। ଆଉ ଏଥିରେ ଦେଇଦେମା ଲୁଣ, ଆଉ ଦେଇଦେମା ଗୁରସ୍‌କେ। ଦେଖୁନ୍, ଏଟା ଆଣଲି ଲୁଣ। ଯେନ୍ସି ବି ଯେତେ ଟେଷ୍ଟ ହେଇଥାଉ ତରକାରୀ, ସେଥି ଯଦି ନୁନ୍‌ଟା ନାଇଁ ପଡ଼ଲା ବେଲେ ଯେତେ ଟେଷ୍ଟ ଥିଲେ ବି ଅଧୁରା ରହିଯାଏସି। ଟେଷ୍ଟ କାଣା ଆଏସି ଯେ ଜଣା ହିଁ ନାଇଁ ପଡ଼େ। ବେଲେ ଏଟା ଦେଖୁନ୍, ଦେଇ ଦଉଛେଁ ଗୁରସ୍। ଗୁରସ୍‌ର ଉପରେ ଯେନ୍ ସରଟା ଥିସି, ସେଟାକେ ମୁଇଁ ଏକ୍ସଟ୍ରା ଗୁଟେ ଗିନାରେ ରଖି ଦଉଛେଁ। ଆଉ ଗୁରସ୍‌କେ ଏବେ ସେ ମସଲାରେ ମିଶେଇ ଦେମି। ଏଥିରେ ମୁଇଁ ପାଣି ବିଲକୁଲ ବି ୟୁଜ୍ ନାଇଁ କରି, ହାଫ୍ ଲିଟର ଗୁରସ୍ ଆନିଥିଲି, ସବୁ ଗୁରସ୍‌କେ ୟୁଜ୍ କରି ଦଉଛେଁ। ଦେଖୁନ୍, ଏଟା ସାଙ୍ଗେ ସାଙ୍ଗେ ବଏଲ୍ ଗୁରସ୍ ତ ଥିଲା, ସେଥିର୍ଲାଗି ବୋଲିକିରି ଏଟା ଦେଇ ଦଉଛେଁ। ଫ୍ରାଏ କଲା ପନିରକେ ମିକ୍ସ କରିଦେଲି। ତାପରେ ବେଶୀ ଇଟା ନାଇଁ ଫୁଟଉଁ। ଆଉ ଦେଖୁନ୍, ଗ୍ରେଭିଟା ମାନେ ପୁରା ପାଣି ନାଇଁ କରବେ। ଆଉ ତାର୍ ପନିରଟା ଯାହା ଲାଗୁ ନାଇଁ ଲାଗୁ, ଗ୍ରେଭିଟା ବହୁତ ଟେଷ୍ଟ ଲାଗ୍ସି। ଏଇଟା ଯେନ୍ ରଖିଥିଲି ସରଟା, ଏଇଟା ସେଥି ଦେଇ ଦଉଛେଁ ଭଲ୍ ଭାବେ ଫେଣ୍ଟିକି। ତ ପୁରା କ୍ରିମି କ୍ରିମି ଲାଗିକିରି ମସ୍ତ ଲାଗ୍ସି। ଦେଖୁନ୍, ତିଆର୍ ହେଇଗଲା ଆମର୍ ସାହି ମେଥି ପନିର। ଆଉ କସ୍ତୁରୀ ମେଥି ଟିକେ କ୍ରସ୍ କରିକି ତାର୍ ଉପରେ ଦେଇଦେମା। ଏଇଟା ଚାଲଲାନ କାଷ୍ଟାର୍ଡ଼ର ତିଆରି। ତ କାଷ୍ଟାର୍ଡ଼ ବନଉଛେଁ। ଦେଖୁନ୍, ଏଇଟା ମୁଇଁ ନେଇଥିଲି 1 ଲିଟର ଗୁରସ୍। 1 ଲିଟର ଗୁରସ୍‌ରେ ମୁଇଁ ତାମାନେ ଟିକେ ବେଗିର୍ ମାନେ କାଷ୍ଟାର୍ଡ଼ ପାଉଡ଼ରକେ ଗୁଲିକରି ଏଇଟା ଦେଖୁନ୍ ସେଥି ଦେଇ ଦଉଛେଁ। ଏକଦମ୍ ହାଲକା ଗରମ ଥିଲା ଗୁରସ୍‌ଟା। ଆଉ ଏଇଟା ଦେଇ ଦଉଛେଁ ଚିନି ପାଉଡ଼ର। ପାଉଡ଼ର ବାଲା ଚିନି ଦେଲେ ବି ହେସି, ଆଉ ପୁରା ଦାନା ବାଲା ଦେଲେ ବି ହେସି, ବାକି ମୁଇଁ ପାଉଡ଼ର ବାଲାଟା ୟୁଜ୍ କରି ଦେଇଥିଲି। ବେଶୀ ନାଇଁ, 5ରୁ 6 ମିନିଟ୍ ତକ୍ ଘାଣ୍ଟି ଦେମା। ଆଉ କାଷ୍ଟାର୍ଡ଼ଟା ତ ଥଣ୍ଡା ଥଣ୍ଡା ଖାଇଲେ ଯେନ୍ ମଜା ଯେ ନାଇଁ କହୁନ୍। ସେଥିର୍ଲାଗି ବୋଲିକିରି ମୁଇଁ ଫଟାଫଟ କାଷ୍ଟାର୍ଡ଼ ବନେଇଦେଲି। ଆଉ ଏଇଟା ଦେଖୁନ୍, ବଡ଼ଟେ ଜାଗାଟାକେ ପାଣି ପାଣି ଆନିକରି ରଖିଦେଲି, ଜଲ୍ଦି ଥଣ୍ଡା ହେଇଯିବା। କାଁ ହେଲା ଯେ ବେଲେ ଗରମଟା ତ ଫ୍ରିଜ୍ ଭିତରେ ରଖି ନାଇଁ ପାରୁଁ, ସାଙ୍ଗେ ସାଙ୍ଗେ ପାଣି ଚେଞ୍ଜ କରିକିରି ମୁଇଁ ସେଟା ଫ୍ରିଜ୍ରେ ରଖିଦେଲି। ଇଆଡ଼େ ଚାଲଲାନ ମୋର୍ ରୁଟି ବନା। ତ ଦେଖୁନ୍, ମସ୍ତ ଗରମା ଗରମ କେନ୍ତା ରୁଟି ବନା ଚାଲିଛେ ଯେ, ମସ୍ତ ରୁଟି ମାନେ ବି ଫୁଲୁଛେ ନା। ତ ଏନ୍ତା ହିସାବେ ଏଟା ଚାଲିଥିଲା ଗଲା କାଲିର ଖାନା ପିନା। ତ ବାପା ଏଇଟା ଯାଇଛନ୍ ଗାଁକେ, ବାପା ନାଇଁନ, ମା ଅଛନ୍, ମାର୍ ଉପାସ ହେ, ସେ ନାଇଁ ଖାନ୍। ବେଲେ ମୋର୍ ଆଉ ପତିଦେବର ବୁଇର ଲାଗି ଏଇଟା ଚାଲିଥିଲା ଖାନା। ମା ବନେଇ ଦଉଥିଲେ, ବାକି କମ୍ ତ ବନାବାର ଅଛି ବୋଇଲି, ଆଉ ମୁଇଁ ଏଇଟା ନିଜେ ବନେଇ ଦଉଛେଁ। ମା ମାମୁଁ ଘରକେ ଯାଇଥିଲେ, ଆସଲେନ ବି। ତ ଏତ୍କି ଥିଲା ଆମର୍ ଏଟା ଗଲା କାଲିର୍ ଡିନର୍ର ପ୍ରିପାରେସନ୍। ତ ଭିଡ଼ିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା, ନିଶ୍ଚିତ ଭାବେ ଲାଇକ୍ଟେ କରିଦେବେ। ଆଉ ଯେନ୍ମାନେ ଭିଡ଼ିଓରେ ନୂଆ ଅଛନ୍, ସବସ୍କ୍ରାଇବ୍ ନୁହେଁ କରନ୍, ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଭଲ୍ ଲାଗିଛେ, ଆପଣଙ୍କର ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ଏଇଟା କାଷ୍ଟାର୍ଡ଼ ଲାଗି କାଟୁଛେଁ ଫ୍ରୁଟ୍ସ। ତ ଫ୍ରୁଟ୍ସରେ ମୁଇଁ ବେଶୀ କିଛି ନାଇଁ ଦେବାର୍କେ, ଏପଲ୍ ଦେମି, ଗ୍ରେପ୍ସ ଦେମି, ବାନାନା ଦେମି। ଏଇଟା ଦେଖୁନ୍, କାଟିଦେଲି, ବନିଗଲା ଆମର୍ କାଷ୍ଟାର୍ଡ଼ କୁଲ୍ କୁଲ୍। ଆଉ ସେଥିରେ ଏକ୍ସଟ୍ରା ଟିକେ ଜେଲି ଦେଇଥିଲି ପାଇନାପଲ୍ ଫ୍ଲେଭରର। ଆପଣମାନଙ୍କର ପାଖେ ଯଦି ଡ୍ରାଏ ଫ୍ରୁଟ୍ ଥିବା ବେଲେ ବି ଦେଇଦେବେ। ମୁଇଁ ଏଥି କାଜୁ ଦେଇଥିଲି, କିସମିସ୍ ନାଇଁ ଦେଇ କି ପିସ୍ତା ବାଦାମ ନାଇଁ ଦେଇଥାଇ। ଦେଖୁନ୍, ଏନ୍ତା ହେଇଛେ। ଆଉ ଦିନେ ସିମେଇ କାଷ୍ଟାର୍ଡ଼ ବନାମି, ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍, ଆମର୍ ବନିଗଲା କାଷ୍ଟାର୍ଡ଼, ଗାଜର ହାଲୁଆ ଆଉ ଶାହି ମେଥି ପନିର। ଥାଲି ଦେଖିକିରି ମାନେ ଇଚ୍ଛା ଲାଗୁଥିବା, ହେଲେ ଭିଡ଼ିଓଟା ଦେଖିକିରି ଆପଣ ବି ଏନ୍ଜୟ କରୁନ୍। ମୁଇଁ ଯେନ୍ତା ପ୍ରୋସେସ୍ରେ ରାନ୍ଧିଛେଁ, ହେନ୍ତା ଆପଣମାନେ ବି ରାନ୍ଧିଦେବେ। ଆଉ ଗାଜରଟା ତ ଜାନିଛନ୍, ସବୁବେଲେ କରୁଛେଁ, ସେଥିର୍ଲାଗି ବୋଲିକିରି ନାଇଁ ଦେଖାଲି, ଏଇଟା ଆଗରୁ ବନେଇ ଦି। ଭିଡ଼ିଓଟା ଆଜିର୍ ଲାଗି ଏତ୍କି ହି ଆଏ। ଆମେ ଚାଲଲୁ ଖାଇବାର୍ ଲାଗି। ଫେର୍ ନେକ୍ସଟ ଦେଖା ହେମା, ଫେର୍ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ। ଭିଡ଼ିଓ ଦେଖବାର୍ ଲାଗି ଆପଣମାନଙ୍କୁ ଧନ୍ୟବାଦ, ନମସ୍କାର, ରହିଲି। ଆପଣମାନଙ୍କର ଦିନଟା ବି ମଙ୍ଗଳ। ଭିଡ଼ିଓଟା ଆଜିର୍ ଲାଗି ଏତ୍କି।